ହାଏ ଫ୍ରେଣ୍ଡସ୍, ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବା ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛୁଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆର୍ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ଚାଲୁନ୍ ଫ୍ରେଣ୍ଡସ୍ ମାନେ, ସପୋର୍ଟ କରୁନ୍ ବହୁତ ସାରା, ଆପଣମାନଙ୍କର ସପୋର୍ଟ ନିହାତି ଦରକାର। ତ ଇହାଦେ ଟାଇମ୍ ହଉଛେ 3:30 ଆଉ ମୁଇଁ ଆଜି ଛୁଆମାନେ କହୁଥିଲେ ଚାଟ୍ ବନାବାର୍ ଲାଗି, ତ ଚାଟ୍ ବନାମି ଯାଉଛେଁ, ଚାଟ୍ ବନେଇଦେମି ଆର୍ ଆପଣମାନଙ୍କର ସାଙ୍ଗେ ବି ସେୟାର କରମି। ତ ଚାଟ୍‌ର ତ ଇମ୍ପୋର୍ଟାଣ୍ଟ ହଉଛେ କଚଡ଼ି, ତ ମୁଇଁ କଚଡ଼ି ବି ବନେଇ ସାରିଛେଁ, ସକାଲେ ବନେଇ ଦେଇଥିନି ଆଉ ରଖିଦେଇଛେଁ। ତ ଦେଖୁନ୍ ମୋର୍ କଚଡ଼ି କେନ୍ତା ହେଇଛେ ଯେ, ମସ୍ତ ହେଇଛେ। ତ ହେଟା ନିନି ଗୁଲମାଲ କରୁଛେ ଆଉ କାନ୍ଦୁଛେ ପାଇ ହେବାର୍ ଲାଗି। ତ ମୁଇଁ ତାହାକେ ଏଟା ହାଡ଼େ ବୁତାବାର୍ ଲାଗି ତାର୍ ମା'କେ ଡାକିକରି ଛାଡ଼ି ଦେଇଛେଁ। ତ ଚାଲୁନ୍ ଫେର୍ ଯିମା କିଚେନ୍‌କେ ଆଉ ଦେଖାମି ମୁଇଁ ଆପଣମାନଙ୍କୁ। ତ ମୁଇଁ ପଲେଇ ଆସିଛେଁ କିଚେନ୍‌କେ ଆଉ ଚାଟ୍ ବନାବାର୍‌ଟା ମୁଇଁ ସବୁ ରେଡ଼ି କରୁଛେଁ। ଛୁଆକର୍ ଫରମାଇଶ୍ ଫିର୍ ମୁଇଁ ପୂରା କର୍ମି, ଯେନ୍ଟା ବି ଫରମାଇଶ୍ ଦେବେ କିନି ମୁଇଁ ଯେତ୍କି ଜାନ୍ମି କହୁନ୍ ତ ପୂରା କର୍ସି। ତ ଆଲୁ ଚନାକେ ମୁଇଁ ସିଝେଇ ଦେଇଛେଁ ପ୍ରେସର୍ କୁକର୍‌ରେ, ପୂରା ସିଝବା। ଚନା ଗୁଟା ଗୁଟା ଦିଶୁଥିବା, ବାକି ସିଝି ଯିବାର୍ କଥା, ସିଝି ଯାଇଛେ ପୂରା ଭଲ୍ କରି। ତାପରେ ତେଲ୍ ବସେଇ ଦେଇଛେଁ। ଦେଖୁନ୍, ତେଲ୍ ଗରମ୍ ହେଇ ସାରିଲା ପରେ ସେଥିରେ ମୁଇଁ ପିଆଜ୍ ପକେଇ ଦଉଛେଁ ଆଉ ପିଆଜ୍‌କେ ଭାଜି ଦଉଛେଁ ଭଲ୍ କରି। ଆଉ ଚନା ଭଲ୍ କରି ସିଝିଥିଲେ କିନି ଭଲ୍ ଲାଗ୍ସି। ଗୁଟା ଗୁଟା ଦିଶୁଥିବା, ବାକି ଟୁଣେ ପକାଲେ ବିଲି ଯାଉଥିବାର୍ କଥା, ହେନ୍ତା ସିଝିଲେ କିନି ଚାଟ୍‌ଟା ବଢ଼ିଆ ହେସି। ତ ଚାଲୁନ୍ ଫେର୍ ମୁଇଁ ପିଆଜ୍‌କେ ଭାଜି ଦେସି। ଆଉ ସବୁ ଇଟା ଥାଲିଟାକେ ରଖିଦେଇଛେଁ, ସବୁ ପ୍ରକାର ମସଲା ଗୁଣ୍ଡ ଗୁଣ୍ଡା। ଆଉ ପାତଲ୍‌ଘଣ୍ଟାକେ କିନି ହେଟା ମୁଇଁ ପେଷ୍ଟ କରିଦେଇଛେଁ, ଆଉ କାଟିକରି ଦେଲେ କିନି ଫାଲ୍ ଫାଲ୍ ହେସି, ମତେ ଟିକେ ଭଲ୍ ନାଇଁ ଲାଗେ। ତ ପେଷ୍ଟ କରିକରି ଦେଲେ କିନି ବଢ଼ିଆ ମିକ୍ସ ହେସି। ତ ଇଟା ଦେଖୁନ୍, ମିର୍ଚା ଗୁଣ୍ଡ ଟିକେ, ତାପରେ ହଲ୍ଦି ଗୁଣ୍ଡ, ଆଉ ଇଟା ଗରମ ମସଲା ଗୁଣ୍ଡ ଟିକେ, ଆଉ ଇମ୍ପୋର୍ଟାଣ୍ଟ ହଉଛେ ଏଟା ଚାଟ୍ ମସଲା। ପଛେ ଦେଲେ ବି ହେସି, ବାକି ମୁଇଁ ଆଘେ ଦେଇ ଦଉଛେଁ ମସଲାରେ, ଯେନ୍ତି ଦେଲେ ବି ହେସି କହୁନ୍ ତ। ଆଉ ମିର୍ଚା ଯଦି ଯିଏ ଅଧିକ୍ ଖାଏବା, ଚାଟ୍ ବନାଲା ବେଲେ ବି ତ ଦିଆହେସି। ତ ମୁଇଁ କମ୍ ମସଲା ଦେଇଛେଁ, ବେଶୀ ମସଲା ନାଇଁ ଦେଇ, ଛୁଆମାନେ ବି ଖାଏବେ। ତ ମସଲା ମୋର୍ ସିଝବାର୍ ଲାଗି ଛାଡ଼ି ଦେଇଛେଁ, ସିଝୁଥାଉ ମୋର୍ ମସଲା ଭଲ୍ କରି। ଆଉ ଇଆଡ଼େ ମୁଇଁ ଆଲୁକେ ଆଉ ଚନାକେ ଅଲଗା ଅଲଗା କରି ରଖିଦଉଛେଁ। ଆଲୁ ସିଝେଇଛେଁ, ତାର୍ ଛାଲି ନାଇଁ ଅଲଗାବାର୍ ତାଲି। ତ ମସଲା ବି ମୋର୍ ରେଡ଼ି ହେଇଗଲା। ତାପରେ ଏଥିରେ ଦେଖୁନ୍, ମୁଇଁ ଚନା ଯେନ୍ ଅଲଗେଇ ଅଲଗେଇ କରି ରଖିଥିନି ଦେଇଦେମି, ଆଉ ଆଲୁର ଛାଲି ଛଡ଼େଇକରି ଚିଟକି କରି ଦେଇଦେମି। ମୁଇଁ ବେଶୀ ନାଇଁ ବନାବାର୍ କି, ସାତ୍ ଆଠ୍ ଲୋକର୍‌ଟା ବନଉଛେଁ, ଯେତେ ଅଛୁଁ ବୋଲୁନ୍ ତ ଘରେ। ତ ମସଲା ରେଡ଼ି ହେଇଗଲା, ଆଉ ଚନାକେ ମୁଇଁ ଆଲୁକେ ଅଲଗେଇ ଅଲଗେଇ କରି ବାଛି ବାଛି କରି ରଖିଦଉଛେଁ। ତ ଚନାକେ ସେଥିରେ ମୁଇଁ ଦେଇ ଦଉଛେଁ। କେନ୍ତା ମସ୍ତ ସିଝିଛେ ଦେଖୁନ୍। ପ୍ରେସର୍ କୁକର୍‌ରେ ବି ଅଧା ଥିଲା, ସେଟା ବି ଦେଇ ଦଉଛେଁ। ଥାଲିରେ ଅଧା ଯେନ୍ ଗିରିଥିଲି, ସେଟା ବି ମୁଇଁ ସେଥିରେ ଦେଇ ଦଉଛେଁ। ଯେନ୍ ଦିନେ ଯେନ୍ଟା ଛୁଆମାନେ କହେସନ୍ କି ମୁଇଁ ବନେଇ ଦେସି, ଯେତ୍କି ବି ଜାନ୍ସି ମୁଇଁ ଚେଷ୍ଟା କର୍ସି। ଆଉ ସ୍ୱାଦ୍ ଅନୁସାରେ ନୁନ୍ ଦେଇଦେଲି। ଆଉ ଘରେ ଯେନ୍ ଜିନିଷ୍ ବି ବନାବ କିନି ଗୁଟେ ପ୍ରକାର ଅଲଗା ଟେଷ୍ଟ ଥିସି। ଆଉ ସେଥିରେ ଆଲୁର ଛାଲିକେ ଅଲଗେଇ ଦଉଛେଁ ଦେଖୁନ୍, ସେଥିରେ ଅଲଗା ଟେଷ୍ଟ ଥିସି। ବେଶୀ ତେଲ୍ ଦେଇ ହେବା କାଏଁ? ଛନା ଛୁନି ବାହାରଟା ଯେନ୍ତା ଯେନ୍ ଘରେ ବଢ଼ିଆ ହେସି। ଫ୍ରୁଟ୍ କଲର୍ ମାନେ ଫ୍ରୁଟ୍ କଲର୍ ଇଟା ସେଟା ଯେନ୍ ଦେଇ ଦେସନ୍, ଘରେ ତ ଫ୍ରୁଟ୍ କଲର୍ ଦିଆ ନାଇଁ ଯାନେ। ମୁଇଁ କେନ୍ଥି ନାଇଁ ଦିଏଁ ଫ୍ରୁଟ୍ କଲର୍ କେନ୍ସିଥି କହୁନ୍ ତ। ତ ଆଲୁକେ ବି ମୁଇଁ ଦେଇଦେନି। ଆଉ ଇଥିରେ ଆଉ ଗୁଟେ କିନି, ଯିଏ ବେଶୀ ବନାବ, ବନାଲେ କିନି ବେସନ୍‌ର ଗୁଣ୍ଡ ଟିକେ ଦେଇ ଦେଇକି ସେଟାକେ ଟିକେ ଫୁଟେଇ ଦେଲେ ବି ନି ପୁରା ଡବଲ୍ ହେସି। ବାକି ମୁଇଁ ଏଥିରେ ନାଇଁ ଦେଇ ବେସନ୍ ଗୁଣ୍ଡ। ଦେଇଥିଲେ ଟିକେ ଆଉ ହେଟା ଦୁଇ ଗୁଣ୍ କର୍ମି ବୋଲେ ବି କିନି ହେଇଯାଏସି। ବେସନ୍‌ର ଝୋଲ୍ ହେବା, ଆଲୁ ଚନା ଆଉ ବେସନ୍‌ର ଝୋଲ୍ ପୁରା ବଟି ହେବା କିନି ସେଥିରେ। ଏଥି ଦୁଇ ଗୁଣ୍ ଝୋଲ୍ କର୍ମି ବୋଲେ ବି ହେସି, ବାକି ମୁଇଁ ନାଇଁ ଦେଇ। ତ ସବୁକେ ବିଲେଇ ବିଲେଇ ଦଉଛେଁ। ଆଉ ଫୁଟବାର୍ ଲାଗି ଛାଡ଼ିଦେମି ଫେର୍ ଟିକେ, ସବୁ ମିକ୍ସ ହେବାର୍ ତକ୍। ଆଉ ଟିକେ ମସଲା ଗୁଣ୍ଡ ଯିଏ ବି ଦେଇପାରବ, ପଛେ ଦେଲେ ବି ହେସି। ବାକି ମୁଇଁ ମସଲା ଯେନ୍ ଭାଜ୍ଲା ବେଲେ ଯାହା ଦେଇ ଦେଇଛେଁ ଯେନ୍ ହେତ୍କି ନୁ। ଆଉ ସବୁକେ ଏଟା ଫୁଟ୍ଲା ବେଲେ ମୁଇଁ ବିଲେଇ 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 ଦଉଛେଁ। ଫୁଟବାର୍ ଲାଗି ଛାଡ଼ି ଦେଇଛେଁ। ଦେଖୁନ୍, ରେଡ଼ି ହେଇ ଯାଉଛେ ବି। କମ୍ ଫୁଟବା କହୁନ୍ ତ, ସବୁ ତ ସିଝିଛେ, ଆଲୁ ଚନା ବି ସିଝିଛେ, ମସଲା ବି ସିଝିଛେ, ବାକି ମିକ୍ସ ହେବାର୍ ଲାଗି ଟିକେ ମୁଇଁ ଛାଡ଼ି ଦେଇଛେଁ। ଯେତେ ଝୋଲ୍ କରବାର୍ କଥା ମୁଇଁ କରିଦେଲି। ତ ରେଡ଼ି ହେଇଗଲା ଦେଖୁନ୍ ମୋର୍ ଚାଟ୍। ଆଉ ଟିକେ ଟିକେ ଫୁଟୁଛେ ବୋଲୁନ୍ ତ, ଚା ହିଟର୍ରେ ବସେଇ ଦେଇଛେଁ ସୁଇଚ୍ ବନ୍ଦ କରିକରି। ଦେଖୁନ୍, ମସ୍ତ କଲର୍ ବି ହେଇଛେ ଆଉ ବେଶୀ ପତଲା ବି ନାଇଁ କରି କି ବେଶୀ ମୋଟା ବି ନାଇଁ କରି। ଥଣ୍ଡା ହେଇଗଲେ ପୁରା ଡବଲ୍ ହେଇଯିବା ବି। ଆଉ ଚାଲୁନ୍, ଟିକେ ଥଣ୍ଡା କରିଦେମି, ଥଣ୍ଡା ନାଇଁ କଲେ ତ ଖାଇ ନାଇଁ ହୁଏ। ଆଉ ତାପରେ ଏଇଟା ମୁଇଁ ଥଣ୍ଡା କରିଦେଇଥିନି, ଆର୍ ଛୁଆମାନେ ଯେତେବେଲେ ଉଠଲେ କିନି, ଏଇଟା ମୁଇଁ ତାଙ୍କର୍ ଲାଗି ବାଢ଼ି ଦଉଛେଁ। ଆଉ ଇହାଦେ ଖାଲି ଛୁଆମାନେ ଖାଇବେ, ପଛେ ବାକି ଲୋକ୍ ଦେମି। ଆଗ ଛୁଆମାନେ ଖାଇସାରୁନ୍ ବୋଲୁଛେଁ ମୁଇଁ, ଆଉ ବାଢ଼ି ଦଉଛେଁ, ଚାର୍ ଜାଗା ବାଢ଼ି ଦଉଛେଁ, ଚାରି ଛୁଆ ଖାଇବେ। ତ ଚାଲୁନ୍ ଫିର୍ ମୁଇଁ କେନ୍ତିକିରି ବାଢ଼ୁଛେଁ ଯେ ବତାମି। ଆଉ କଚେଡ଼ି କିନି, ଏଥିରେ ଯେନ୍ କଚେଡ଼ି ଦିଆହେସି, କଚେଡ଼ି ବି ମୁଇଁ ନିଜେ ବନାସି। ଦେଖୁନ୍, ଇଟା କଚେଡ଼ି ବନେଇକିରି ଆଘର୍ ଦିନ ରଖିଦେଇଥିନି। ତ ଆଲୁ ଚନାର ତରକାରୀକେ ଆଘ ଦେଇଦେନି, ତରକାରୀ ବୋଲସିନ ମୁଇଁ ହେଟା। ତାପରେ କଚେଡ଼ିକେ ଦେଇ ଦଉଛେଁ। ଏଥି କଚେଡ଼ି ନାଇଁ ଦେଲେ ଚାଟ୍ରେ ବିଲକୁଲ୍ ମଜା ନାଇଁ ଲାଗେ। ତ କଚେଡ଼ି ବି ବନେଇକରି ରଖିଥିନି। ଆଉ ଆଘ ଚାଟ୍ ଦେଇଦେଲା ପରେ ତାପରେ କଚେଡ଼ିକେ ମୁଇଁ ଦେଇ ଦଉଛେଁ ଚାରି ଜାଗାରେ। କମ୍ କମ୍ ହେଇଥିଲା, ଟିକେ ବେଶୀ ବେଶୀ ଦେଇ ଦଉଛେଁ। ଆଉ ତାପରେ ଏଥିର୍ ଉପରେ ପିଆଜ୍ କାଟିକି ରଖିଥିନି, ପକେଇ ଦଉଛେଁ। ତାପରେ ପିଆଜ୍ ପକେଇ ସାରିଲା ପରେ କିନି ଇଟା ହଉଛେ ତେତେଲ୍ର ଖଟା ବନେଇଥିନି। ଖଟା ଟିକେ ନାଇଁ ଦେଲେ ଭଲ୍ ନାଇଁ ଲାଗେ। ଦହି ବି ପକେଇ ପାରନ୍ ଏଥିରେ। ଦହି ନାଇଁ ଥାଇ ମୋର୍ ପାଖେ, ହେଥିର୍ ଲାଗି ତେତେଲ୍ ଖଟା ବନେଇ ଦେଇଥିନି। ତାପରେ ତାର୍ ଉପରେ ମିଞ୍ଚି ପକେଇଦେଲି। ଆଉ ଏଥିରେ ବିଟ୍ ନୁନ୍ ହେଉଛେ ଇମ୍ପୋର୍ଟାଣ୍ଟ। ବିଟ୍ ନୁନ୍ ଦେଲେ ତାର୍ ଗୁଣ୍, ତାର୍ ମିଠା ଦୁଇ ଗୁଣ୍ ପୁରା ହେଇଯାଏସି, ତାର୍ ସ୍ୱାଦ୍ଟା ବୋଲୁନ୍। ଆଉ ହେନ୍ତା କରିନ ମୁଇଁ ବାଢ଼ିଦେନି। ଛୁଆମାନଙ୍କୁ ଦେଇ ସାରିଲା ପରେ ଆର୍ ବାକି ଲୋକକୁ ଇଟା ଫିର୍ ବାଢ଼ି ଦଉଛେଁ ଆରୁ ଦେଇ ଦଉଛେଁ। ସମସ୍ତେ ଖାଇସାଇଲୁଁ ବି। ଆଉ ମୋର୍ ଚାଟ୍ କେନ୍ତା ଲାଗଲା ଯେ ନିଶ୍ଚିତ ଭାବେ କମେଣ୍ଟ କରବେ। ତ ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ଆଉ ଲାଇକ୍, କମେଣ୍ଟ, ଫ୍ୟାମିଲି ଫ୍ରେଣ୍ଡ ସେୟାର କରବେ ଆଉ ସପୋର୍ଟ ବି କରବେ। ତ 4:30 ଯେନ୍ତା ବାଜଲା କିନି, ବର୍ଷା କେଥନି କେଥିଟି ହେଲା। ତ ବର୍ଷା ଯେନ୍ତା ଛାଡ଼ଲା କିନି, ଆମେ ଏଇଟା ଗଛ୍ ଖୁଟ୍ ଜୁଡ଼ି କାଣା କାଣା ଜଗାଲୁ ଆଉ ରନ୍ଧା ବଢ଼ା ଫେର୍ ଷ୍ଟାର୍ଟ କଲି। ତ ଏଇ ଜାଗାରେ ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ।